ଜୟ ଜଗନ୍ନାଥ, welcome back to my mini vlog. ତ ବହୁତ ଦିନ ପରେ ଘରକେ ଜଣେ ଆସିଥିଲେ, ତ ଏଇଟା ତାଙ୍କର ଲାଗି ଚା ବନା ହଉଛି। ଆଉ ମତେ ନା ଅଦା କୁଟବାର୍ ଲାଗି ବହୁତ ହି ଭଲ୍ ଲାଗ୍ସି। ତ କାଏଁ ଯେ ଭଲ୍ ଲାଗ୍ସି, ଯିଏ ଜାନିଛନ୍ ସେ କମେଣ୍ଟରେ ମତେ ବତାବେ। ଆଉ ଏଇଟା ମୁଇଁ ଅଦାକେ ପକେଇ ଦେଇଛେଁ। ଆଉ ହଁ, କିଛି ଝିଅ ଅଛନ୍ ଯେନ୍ମାନକେ ଚା ବି ବନେଇ ନାଇଁ ଆସେ, ତ ସ୍ପେସିଆଲି ଫର୍ you girls. ଆଉ ଘରେ ଯଦି ଚା ବନାବାର୍ ଲାଗି କହଲେ ବେଲେ ଡାଇରେକ୍ଟ ଚା ପତି ଆଉ ଚିନିକେ ନାଇଁ ପକେଇଦବ ସସ୍ପେନ୍ରେ। ତ ମା ମାନେ ପୁରା ଅଦା କୁଟଲା ଏନ୍ତି କୁଟି ପକାବେ। ଡାଇରେକ୍ଟ ଆସିକିନା ମାମାସ୍ ୱାର୍ଲଡ ଇ ଭିଡ଼ିଓକେ ଦେଖି ପକାବ। ନାଇଁ ତ ନା ଶାଶ୍ ଘରେ ଗୁଟେ ହି ଡାଇଲଗ୍ ଶୁନବ, ଯେନ୍ଟା କି, "ଏ, ତୋର୍ ମା କିଛି ବି ନାଇଁ ଶିଖାଇ, ତୋର୍ ମା କିଛି ବି ନାଇଁ ବତାଇ।" ଇ ଗୁଟେ ଡାଇଲଗ୍ ହି ସବକେ ମିଲସି କହବାର୍ ଲାଗି। ତ ମୋର୍ ଚା ରେଡ଼ି ହେଇଗଲାନ, ଆଉ ମୁଇଁ ଚା ଦେଇ ଯାଉଛେଁ। ବାଏ।